ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆପଣଙ୍କର ଲାଗି ଫେର୍ କିଛି ନେଇକିରି ଆସଲି ନୂଆ ସୂଚନା, ନୂଆ ଖବର। ଦର୍ଶକ ବନ୍ଧୁ, ହୁଏତ ଆପଣମାନେ ଖବର ବିଭିନ୍ନ ମିଡ଼ିଆରେ ପଢ଼ୁଥିବେ, ଦେଖୁଥିବେ, କିନ୍ତୁ ମୁଇଁ ଯେନ୍ ଖବର ଦେବି ହୁଏତ ଆପଣମାନେ ଆଗରୁ ବି ଦେଖିଥିବେ, କିନ୍ତୁ ସେ ପ୍ରକାର ଖବର ଆପଣଙ୍କ କୌଣସି ମିଡ଼ିଆରେ ପଢ଼ି ନି ଥିବେ କି ଦେଖି ନି ଥିବେ। ଦର୍ଶକ ବନ୍ଧୁ, ଆପଣ ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ କେନ୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଆମେ କାଲ୍ ଯେନ୍ ଗୁଟେ ହତ୍ୟାକାଣ୍ଡ ଘଟିଗଲା, ସେ ବିଷୟରେ ଆମେ କଥା ହେମା। କିନ୍ତୁ ହତ୍ୟାକାଣ୍ଡ କେନ୍ତା ହେଲା, କାଁଜେ ହେଲା ଆଉ କିଏ କଲା, ନିଶ୍ଚିତ ଭାବରେ ଆପଣମାନେ କାଲ୍ ତ ଭିଡ଼ିଓ ମାଧ୍ୟମରେ ଦେଖିଥିବେ, ବିଭିନ୍ନ ଚ୍ୟାନେଲରେ, ଆଜ୍ ପେପର ମାଧ୍ୟମରେ ବି ପଢ଼ିଥିବେ। ଆମେ ସେ ବିଷୟରେ ନି ଯାଉଁ, କିନ୍ତୁ ଘଟଣା ବିଷୟରେ ଆମେ କଥା ହେମା ଯେ ନିଶ୍ଚିତ ଭାବରେ କେନ୍ତା ଲ ଆଣ୍ଡ ଅର୍ଡ଼ର ସିଚୁଏସନ୍ କେନ୍ତା ଏଇନେ ବିଗିଡ଼ି ବିଗିଡ଼ି ଯାଉଛେ, ସେ ବିଷୟରେ ଆମେ କଥା ହେମା। କାଏଁଯେ କି ସେ ବିଷୟରେ ଆପଣକେ କେହି ସୂଚନା ନି ଦିଅନ୍। ଦର୍ଶକ ବନ୍ଧୁ, ଦେଖୁନ୍, ଯେନ୍ତା କି ଏଖେନ୍ ଆପଣ ଦେଖୁଛନ୍ ଯେ ଜତ୍ରା ମହୋତ୍ସବ ଚାଲିଛେ, ଲୋକ ମହୋତ୍ସବ ଚାଲିଛେ ସୁନ୍ଦରଗଡ଼ରେ। ସୁନ୍ଦରଗଡ଼ରେ ଏଖେନ୍ ସୁରକ୍ଷା ବ୍ୟବସ୍ଥା ବି କଡ଼ାକଡ଼ି ଅଛେ। ଯେନ୍ତା କି ଆପଣମାନେ ଜାଣିଛନ୍ ଯେ ଅତିଥି ରୂପରେ ପରଦିନ ଡିଆଇଜି ଆଇଥିଲେ ରାଉରକେଲାନୁ। ନିଶ୍ଚିତ ଭାବରେ ତାରନୁ କାଲ୍ ରେଭିନ୍ୟୁ ମିନିଷ୍ଟର ବି ସୁନ୍ଦରଗଡ଼େ ଥିଲେ। ହେଲେ ବି କାଲ୍ ସନ୍ଧ୍ୟାରେ ଗୁଟେ ହତ୍ୟାକାଣ୍ଡ ଘଟିଗଲା। ଚିନ୍ତା କରୁନ୍ ଯେ କେନ୍ ପ୍ରକାର ମାନେ ପୁଲିସର ଡର ଅଛେ କି ନି ଅଛେ ଆମର୍ ସୁନ୍ଦରଗଡ଼େ, ଜନା ନି ପଡ଼ବାର୍। ଚିନ୍ତା କରୁନ୍ ଯେ ମିନିଷ୍ଟର ଅଛନ୍ ସୁନ୍ଦରଗଡ଼େ, ଡିଆଇଜି ପରଦିନ ଆସିକିରି ଯାଇଛନ୍, ଫିର୍ ବି ସୁରକ୍ଷା ବ୍ୟବସ୍ଥା ଉପରେ ମାନେ ନିଶ୍ଚିତ ଭାବରେ ପ୍ରଶ୍ନବାଚୀ ଲାଗୁଛେ। କାଁଜେ କି ହତ୍ୟାକାଣ୍ଡଟା ଘଟି ଯାଇଛେ। ମାନେ ହୁଏତ କାହାକେ ମାରବାରଟା କିଛି ବଡ଼ କଥା ନୁହେଁ, କାହାକେ ହତ୍ୟା କରବାରଟା କିଛି ବଡ଼ କଥା ନୁହେଁ। ଆଜକାଲିର ସମୟ ଥି ଆପଣ ବି ଜାନୁଛନ୍ ଯେ ଖୁଲା ବଜାର ଥି ବନ୍ଧୁକ ବି ମିଲୁଛେ, କିଏ କାହାକେ ବନ୍ଧୁକ ଥି ମାରି ଦଉଛେ। ହୁଏତ କାଲିର ମର୍ଡର ମାନେ ମାରଣାସ୍ତ୍ର, ଧାରୁଆ ଅସ୍ତ୍ର ସାହାଯ୍ୟରେ ହେଲା। କିନ୍ତୁ ସବୁନୁ ବଡ଼ କଥା ହେଲା ଯେ ମାନେ ରେଭିନ୍ୟୁ ମିନିଷ୍ଟର ଇନ ଅଛନ୍, ମାନେ ଆଉ ଡିଆଇଜି ପରଦିନ ଯାଇଛନ୍, ବେଲେ ସୁରକ୍ଷା ବ୍ୟବସ୍ଥା ଇ ପ୍ରକାର କାଁ? ରେଭିନ୍ୟୁ ମିନିଷ୍ଟର ଇନ ଅଛନ୍, କେନ୍ ପ୍ରକାର ପେଟ୍ରୋଲିଂ ହଉଛେ ଆପଣ ଦେଖୁନ୍। ପଡ଼ୋଶୀ ଜିଲ୍ଲାରେ ଯେନ୍ତା ଗତ ସରକାର ସମୟ ଥି ଗଲା ବରଷ ଆପଣ ଦେଖିଥିବେ ଯେ ଗୁଟେ ମନ୍ତ୍ରୀକେ ଗୁଳି କରି ହତ୍ୟା କରାଯାଇଥିଲା। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସୁରକ୍ଷା ବ୍ୟବସ୍ଥା ଉପରେ ନିଶ୍ଚିତ ଭାବରେ ପ୍ରଶ୍ନବାଚୀ ସୃଷ୍ଟି ହଉଛେ ସୁନ୍ଦରଗଡ଼ରେ। ଯେ ଏତ୍କି ବଡ଼ ମହୋତ୍ସବ ଚାଲିଛେ, ସୁରକ୍ଷା ବ୍ୟବସ୍ଥା ଟିକେ କଡ଼ାକଡ଼ି ହେବାର କଥା କିନି, ପେଟ୍ରୋଲିଂ ଟିକେ କଡ଼ାକଡ଼ି ହେବାର କଥା କିନି? ହୁଏତ ଯେନ୍ ମାନେ ପୁଲିସିଂର ପ୍ଲାନିଂ କରାଯାଉଛେ, ଯେନ୍ ପ୍ରକାର ବ୍ୟବସ୍ଥା ହେବାର କଥା, ସୁରକ୍ଷା ବ୍ୟବସ୍ଥା କଡ଼ାକଡ଼ି ହେବାର କଥା, ହୁଏତ ସେ ପ୍ରକାର କଡ଼ାକଡ଼ି ନିନ। ପୁଲିସର ଡର ନିହାତି ଭାବରେ ଟିକେ ହେବାର କଥା, ନିହାତି ଭାବରେ ଲ ଆଣ୍ଡ ଅର୍ଡ଼ରର ଟିକେ ଡର ହେବାର କଥା, ନିହାତି ଭାବରେ ନିୟମ କାନୁନର ଡର ଟିକେ ସାଧାରଣ ଲୋକ ଉପରେ ହେବାର କଥା। ସାଧାରଣ ଲୋକ କହେଲେ ଯେନ୍ ମାନେ ବଦମାସିଆ ଲୋକ, ଯେନ୍ ମାନେ ଖଳ ପ୍ରକୃତିର ଲୋକ, ଯେନ୍ ମାନେ କ୍ରିମିନାଲ ରେକର୍ଡଧାରୀ ଲୋକ, ନିଶ୍ଚିତ ଭାବରେ ସେମାନେ ବି ଟିକେ ସତର୍କ ରହବାର କଥା। କିନ୍ତୁ ସେମାନେ ଡରୁଛନ୍ କାଁ? ନିଶ୍ଚିତ ଭାବରେ ନି ଡରବାର। ସେମାନେ ଯାହାକେ ମାରବାର କଥା ମାରୁଛନ୍, ଯାହାକେ ପିଟବାର କଥା ପିଟୁଛନ୍। ଇ ପ୍ରକାର ମାନେ କାଁ ଯେ ହଉଛେ ଦର୍ଶକ ବନ୍ଧୁ? ନିହାତି ଭାବରେ ଇଟା ପରିବର୍ତ୍ତନ ଆସବାର କଥା। ନିହାତି ଭାବରେ ସରକାର ଯେତେବେଲେ ପରିବର୍ତ୍ତନ ହେଲା, ନିହାତି ଭାବରେ ତାର ଉପରେ ମାନେ ଅଙ୍କୁଶ ହେବାର କଥା। ମାନେ ଲ ଆଣ୍ଡ ଅର୍ଡ଼ର ଯେନ୍ତା ନୀତି ନିୟମ ଅଛେ, ସମ୍ବିଧାନର ଡର ଟିକେ ସାଧାରଣ ଲୋକ ଉପରେ ରହବାର କଥା ଦର୍ଶକ ବନ୍ଧୁ। ଇ ପ୍ରକାର ଦିନ ଦହାଡ଼େ, ହୁଏତ କାଲ ସନ୍ଧ୍ୟାରେ ହେଲା, ଦିନ ଦହାଡ଼େ ଯେନ୍ତା ମର୍ଡର ହଉଛେ, ପୁଲିସର ଡର ନି ରହବା, ଏଟା ନିଶ୍ଚିତ ଭାବରେ ଚିନ୍ତାଜନକ ବିଷୟ। ଆଜ୍ ଯେନ୍ତା କି ଗୁଟେ କାଲ ଯେନ୍ତା ମର୍ଡର ହେଇଗଲା, ସେ ପଡ଼ା ଥି ମାନେ ପୁଡ଼ା ଜଲା ବି ହେଇଗଲା। ଆଉ ନିଶ୍ଚିତ ଭାବରେ ଦିବା ଲୋକର ବି କୁହାଯିବା, 5:30, 6 ବଜେ, ଯେନ୍ତା କି ସେ ସୁପରଭାଇଜର, ଆପଣଙ୍କର ସଫେଇ ସୁପରଭାଇଜର କାମ କରଉଥିଲେ, ତାଙ୍କେ ଯାଇକରି ଦୁର୍ବୃତ୍ତମାନେ ହତ୍ୟା କଲେ। ହୁଏତ ସେଟା ତାଙ୍କର ଶତ୍ରୁତା ଲାଗି ହତ୍ୟା ହେଇଥାଇପାରେ, କିନ୍ତୁ ନିଶ୍ଚିତ ଭାବରେ ଇ ପ୍ରକାର ମାନେ ହତ୍ୟାକାଣ୍ଡ ପୁଲିସର କାର୍ଯ୍ୟକାରିତା ଉପରେ, ପୁଲିସର କାର୍ଯ୍ୟପ୍ରଣାଳୀ ଉପରେ ପ୍ରଶ୍ନବାଚୀ ସୃଷ୍ଟି କରୁଛେ। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଇତାର ଉପରେ ସରକାର କଡ଼ା ପଦକ୍ଷେପ ନେବାର କଥା। ମୋର୍ ମତରେ ତ ନିଶ୍ଚିତ ଭାବରେ ସୁନ୍ଦରଗଡ଼ ପୁଲିସରେ ମାନେ ବଡ଼ ଧରଣର ଅଦଲ ବଦଲ ହେବାର କଥା। ଆଉ ଯେନ୍ ପ୍ରକାର ମାନେ ଦରକାର ପୁଲିସିଂ ସୁନ୍ଦରଗଡ଼େ ଟିକେ ଟାଇଟ୍ ପୁଲିସିଂ। ଆପଣମାନେ ଜାନୁଛନ୍, ଇନେ ମାଇନ୍ସ ଏରିଆ, ଇନେ ସବୁଆଡ଼ୁ ଲୋକ୍ ଆସୁଛନ୍, ବିଜନେସ୍ କରୁଛନ୍। ନିଶ୍ଚିତ ଭାବରେ କ୍ରିମିନାଲ ଆକ୍ଟିଭିଟିଜ୍ ବି ଟିକେ ବଢ଼ି ଯାଉଛେ। ଆଉ ନିଶ୍ଚିତ ଭାବରେ ଯଦି ତାର୍ ଉପରେ ଅଙ୍କୁଶ ଲଗା ନି ଯାଏ, ହେଲେ ଇ ପ୍ରକାର ଆଗାମୀ ଦିନ ଥି ଅନେକ ଘଟଣା ସବୁ ଘଟବା। ଯେହେତୁ ଇଟା ଗୁଟେ ମାନେ ଏଖେନ୍ ଗୁଟେ ଆମର୍ ଲାଗି ମାନେ ଏଲର୍ଟ ଆସ୍ଲା, ମାନେ ଯଦି ଇ ଏଲର୍ଟକେ ଆମେ ଯଦି ଚିନ୍ତା ନି କର୍ମା, ଇତାର୍ ବିଷୟରେ ଚିନ୍ତା ନି କର୍ମା, ହେଲେ ଆଗାମୀ ଦିନ ଥି ମାନେ ଇ ପ୍ରକାର ଘଟଣା ସବୁ ଘଟୁଥିବା। ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ଥି, ପୌରପାଳିକା ଅଞ୍ଚଳ ଥି ଇ ପ୍ରକାର ହତ୍ୟାକାଣ୍ଡ ହେବାଟା ନିଶ୍ଚିତ ଭାବରେ ମାନେ ପ୍ରଶାସନର କାର୍ଯ୍ୟକାରିତା ଉପରେ ବି ପ୍ରଶ୍ନବାଚୀ ସୃଷ୍ଟି କରୁଛେ। ପୁଲିସ ପ୍ରଶାସନ ହଉ କି ଜିଲ୍ଲା ସାଧାରଣ ପ୍ରଶାସନ ହଉ, କାଏଁଯେ କି କାଲ୍ ରେଭିନ୍ୟୁ ମିନିଷ୍ଟର ଇନେ ଥିଲେ। ନିଶ୍ଚିତ ଭାବରେ ଆମର ସୁନ୍ଦରଗଡ଼ବାସୀ ଲାଗି ବି ଇଟା ଲଜ୍ଜାଜନକ ବିଷୟ ଯେ ରେଭିନ୍ୟୁ ମିନିଷ୍ଟର ଇନେ ଅଛନ୍ ଆଉ ଆମେ ମାନେ ସୁରକ୍ଷା ବ୍ୟବସ୍ଥାକେ ଏତ୍କି ଢିଲା କରିଦେଇଛୁଁ ଯେ ମାନେ ସାଧାରଣ ଲୋକର ମାନେ ଜୀବନ ପ୍ରତି ବିପଦ ହେଇଯାଉଛେ, କାଣା ମର୍ଡର ବି କାଲ୍ ହେଇଗଲା। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କାଣା ସାଧାରଣ ଲୋକ ଏଖେନ୍ ପିଏସ୍ଓ ନେଇକରି ବୁଲବା କେଁ? କି ପୁଲିସ ଲାଗି ବି ସମ୍ଭବ ନୁହେଁ ଯେ ସବୁ ଲୋକକେ ସବୁ ଜାଗା ଥି ଠିଆ ହେଇକରି ସୁରକ୍ଷା ପ୍ରଦାନ କରବା। ମାନେ ମେନ୍ କାରଣ ହଉଛେ ଡର୍ ହେବାର୍ କଥା ସମସ୍ତଙ୍କର ମନ୍ ଥି, ପୁଲିସର ଡର୍ ହେବାର୍ କଥା। ମୁଇଁ ନି କହେବାର୍ ଯେ ପୁଲିସ ସମସ୍ତଙ୍କେ ଖାଲି ଡରଉ, କିନ୍ତୁ ହେଲେ ବି ଲ ଆଣ୍ଡ ଅର୍ଡରର ଗୁଟେ ଡର୍ଟା ରହେବାର୍ ଜରୁରୀ ଏ। ଦର୍ଶକ ବନ୍ଧୁ, ମୁଇଁ ନି କହେବାର୍ ଯେ ପୁଲିସ ଭାଇମାନେ କାମ୍ ନି କରବାର୍ କହିକରି, ନିଶ୍ଚିତ ଭାବରେ କାମ୍ କରୁଛନ୍, କ୍ଷମତା ନୁ ଅତକା କାମ୍ କରୁଛନ୍। ଯେହେତୁ ମାନେ କର୍ମଚାରୀର ଅଭାବ ଅଛନ୍, ମୁଇଁ ବି ଜାନିଛେଁ, ସରକାର ବି ଜାନିଛନ୍। ମାନେ ସରକାରକେ ବି ଚିନ୍ତା କରିକେ ପଡ଼ବା ଯେ ପୁଲିସ ବାହିନୀରେ ଆହୁରି ମାନେ କର୍ମଚାରୀ ମୁତୟନ ହେବାର୍ କଥା, ଥାନାଗୁରା ଥି ଆହୁରି କର୍ମଚାରୀ ମୁତୟନ ହେବାର୍ କଥା, ହେଲେ ଯାଇକରି ମାନେ ପେଟ୍ରୋଲିଂ ହେଇପାରବା ଦୂର ଦୂର ସବୁଆଡ଼େ, ସବୁ ସମୟରେ, ପ୍ରାୟ ଅନେକ ସମୟରେ, ମାନେ କିଛି କିଛି ସମୟରେ ପେଟ୍ରୋଲିଂ ହେବାର୍ କଥା। ହେଲେ କେହି କାହାକେ ଇ ଦିନ ଦହାଡ଼େ ରୋଡ ଥି ମାରବାର୍ ସାହସ ନି କର। ନିଶ୍ଚିତ ଭାବରେ ଡର୍ ଜିନିଷଟା ରହେବାର୍ କଥା ପୁଲିସର। ଆପଣମାନେ ବହୁତ ଜଣ ଯିଏ ଭିଡ଼ିଓ ଦେଖୁଥିବେ, ଭାବୁଥିବେ ଯେ ହେଇ କଥାକେ ବାରମ୍ବାର କାଁଜେ କହୁଛେ କହିକରି। ନିଶ୍ଚିତ ଭାବରେ ହେଇ ଗୁଟେ ହିଁ କଥା ଏ ଯେ ମାନେ ରେଭିନ୍ୟୁ ମିନିଷ୍ଟର ଇନେ ଅଛନ୍, ପରଦିନ ଡିଆଇଜି ଯାଇଛନ୍, ଏତ୍କି ଏତ୍କି ପୁଲିସ ଅଧିକାରୀ ଅଛନ୍ ଇନେ, ସମସ୍ତେ ପୁରା ଏଲର୍ଟ ରହେବାର କଥା। ଏତ୍କି ବଡ଼ ଯତ୍ରା ଚାଲୁଛେ, ଫିର୍ ଭି ଗୁଟେ ହତ୍ୟାକାଣ୍ଡ ଘଟି ଯାଉଛେ। ଆଉ ନିଶ୍ଚିତ ଭାବରେ ଇଥିର୍ ଲାଗି ତ ଜିଲ୍ଲା ପ୍ରଶାସନ ଆଉ ପୁଲିସ ପ୍ରଶାସନ ଉତ୍ତରଦାୟୀ ରହେବାର କଥା, ଆଉ ଲୋକକେ ଏସୁରାନ୍ସ ଦେବାର କଥା ଯେ ଆଗାମୀ ଦିନ ଥି ଇ ପ୍ରକାର ଘଟଣା ସବୁ ନି ଘଟେ କହିକିରି, ଆଉ ସାଧାରଣ ଲୋକ ମାନେ ବେଫିକର ଆରାମ ସେ ଯିବାର ଆସବାର କରି ପାରବା କହିକିରି। ଅନେକ ସମୟରେ ଅନେକ ଘଟଣା ଘଟିଛେ ଦର୍ଶକ ବନ୍ଧୁ। ଆପଣ ସେ ମୁଡ଼ାପଡ଼ା ଏରିଆ ଥି ମର୍ଡର ଦିନ ଦହାଡ଼େ ମାନେ ହେଇ ସନ୍ଧ୍ୟା ସମୟରେ ରୋଡରେ ଯେନ୍ ଗୁଲିକାଣ୍ଡ ହେଇଥିଲା, ଆପଣ ନିଶ୍ଚିତ ଭାବରେ ଶୁଣିଥିବେ। ଗତକାଲ ଯେନ୍ତା ହତ୍ୟାକାଣ୍ଡ ହେଇଗଲା, ଇଦି ଯତ୍ରା ଚାଲୁଛେ, ନିଶ୍ଚିତ ଭାବରେ ଶୁଣିଥିବେ। ଇଟା ଗୁଟେ ଏଖେନ୍ ଯେନ୍ତା ଗୁଟେ ସାଧାରଣ କଥା ପାଲଟି ଯାଉଛେ, ଇଟା ହଉଛେ ଚିନ୍ତାର ବିଷୟବସ୍ତୁ। ହେଥିର୍ ଲାଗି ମୁଇଁ ଭାବୁଛେଁ ଯେ ଇ ଭିଡ଼ିଓ ଦେଖଲା ବାଦ ହୁଏତ କାଲ୍ନୁ ସଚେତନ ବି ହେଇଯିବେ, ଇ ଭିଡ଼ିଓ ସାଙ୍ଗେ କିଛି ମତଲବ ନିନ। କାଲ୍ନୁ ପୁଲିସ ପ୍ରଶାସନ ବି ହୁଏତ କିଛି ଏଲର୍ଟ ହେଇଯିବା ଯେ ପେଟ୍ରୋଲିଂ ଆହୁରି ବଢ଼ାବା, ଯେ ଇ ପ୍ରକାର ଢିଲା ରବୈୟା ନି କରବାର୍ କଥା ଯେ ଇଦି ଯତ୍ରା ଚାଲୁଥିବା, ରେଭିନ୍ୟୁ ମିନିଷ୍ଟର ଆମର ଇନେ ଥିବେ, ଆଉ ଇଦି ଆପଣଙ୍କର ଗୁଟେ ମର୍ଡର ହେଇଯିବା। ହୁଏତ ଯେନ୍ତାକି ଆଘରୁ କନସେଣ୍ଟ ଦେଇଛନ୍ ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ମାଝୀ ଯେ ଯତ୍ରାର ଲାଷ୍ଟ ଦିନ ୟାନି କାଲ୍ 6 ତାରିଖ ଆସବେ କହିକିରି, ଆଉ ଇ ପ୍ରକାର ଘଟଣା ନି ଘଟବା କହିକିରି ନିଶ୍ଚିତ ଭାବରେ ପୁଲିସ ଆଉ ପ୍ରଶାସନ ସଜାଗ ରହେବା କହିକିରି ମୁଇଁ ଭାବୁଛେଁ। ଆଉ ନିଶ୍ଚିତ ଭାବରେ ଇ ଭିଡ଼ିଓକେ ବି ମୁଇଁ ମାନ୍ୟବର ମୁଖ୍ୟମନ୍ତ୍ରୀକେ ବି ଟ୍ୟାଗ୍ କରବି ଯେ ସୁନ୍ଦରଗଡ଼େ ନିଶ୍ଚିତ ଭାବରେ ପୁଲିସିଂକେ ବି ଟିକେ ସୁଧାରା ଯାଉ, ଆଉ ପେଟ୍ରୋଲିଂ ବ୍ୟବସ୍ଥା ବି ଟିକେ ସୁଧରା ଯାଉ, ଯେ ଆଗାମୀ ଦିନ ଥି ଇ ପ୍ରକାର ସବୁ ଘଟଣା ନି ଘଟୁ। ଦର୍ଶକ ବନ୍ଧୁ, ଯଦି ଭିଡ଼ିଓ ଭଲ୍ ଲାଗୁଛେ, ଆପଣମାନେ ଇଟାକେ ସେୟାର କରୁନ୍, ଆପଣ ଇଟାକେ ଲାଇକ୍ କରୁନ୍, YouTube link, Facebook link, WhatsApp ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚୟ ଲୋକମାନକେ ପଠଉନ୍। ଆଉ ଯଦି ଆପଣ ଚାହୁଁଛନ୍ ଯେ ଇ ଭିଡ଼ିଓର ପ୍ରଚାର ପ୍ରସାର ହଉ କହିକିରି, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ଜଏନ୍ କରୁନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ଅଛେ ତାକେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକା ଯେ କହୁନ୍, ଆଉ ସବସ୍କ୍ରାଇବର ଏତ୍କି ବଢ଼ଉନ୍ ଯେ ସମସ୍ତଙ୍କର ନେ ଭିଡ଼ିଓଟା ପହଞ୍ଚି ପାରୁ, ଯାହା ଯାହାକେ ପାରୁଛନ୍ ଭିଡ଼ିଓ ସବୁକେ ଆପଣମାନେ ଫରୱାର୍ଡ଼ କରୁନ୍, ସେୟାର କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।